Hello guys, back to our video. ଆଜି ଆମର୍ ଗାଁ ଛୁଆ ପିଟାର୍ ମେଟାଲ୍ ପିଟା ଦେଖମା, କେନ୍ତା ପିଟସନ୍ ଆମର୍ ଗାଁ ଛୁଆମାନେ ମେଟାଲ୍ ପିଟା। ଛୋଟ ବ୍ଲଗ୍ ଟିଟା ବନାମା, ବେଶୀ ବଡ଼ ବ୍ଲଗ୍ ନି ବନାଉ। ମିନିଟେ 2 ମିନିଟା ବ୍ଲଗ୍ଟେ ବନେଇକି ତମକେ ଦେଖେଇଦେମି ଆମର୍ ଗାଁ ମେଟାଲ୍ ପିଟା କେନ୍ତା ପିଟସନ୍ ଯେ, ଦେଖ। ଇଟା ଗଦା, ଦେଖ ଆଡ଼େ ଫେର୍ ମେଟାଲ୍ ପିଟା, ଦେଖ ଫେର୍ ଇଆଡ଼େ କେନ୍ତା ଦୌଡ଼ଉଛନ୍ ମେଟାଲ୍, ଦେଖ ଗଦା ବି ଗଦା ନେ, ଦେଖ। କେଡ଼େ କେଡ଼େ ସାନ ଦେଖ ପିଟିଛନ୍ ମେଟାଲ୍। ମୁଇଁ ଖାଲି ବେଡ଼ା ଗେହି ଗୁଟେ ମେଟାଲ୍ ପିଟେନି, ଖାଲି ଘରେ ଖାଲି ବସିଥିସିନ। ଦେଖ ଇଟା, ମୁଇଁ ଏଛେନ୍ ଇଟାକେ ପଇସା ଦେମି। ଏଛେନ୍ ସଫଲ ଆନି ଯିବା ଖାଇମୁ, ଦେଖ ପଇସା ଦେଖେଇ ଦଉଛୁ। ଏଛେନ୍ ସଫଲ ଆନି ଯିବା, ଯା, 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 ଯା। ଦେଖ ଏରା। କେନ୍ତା ମେଟାଲ୍ ପିଟୁଛନ୍ ଦେଖ, କେନ୍ତା ମେଟାଲ୍ ପିଟୁଛନ୍ ଦେଖ, ମେଟାଲ୍, ମେଟାଲ୍। ଇଆଡ଼େ ଜୋର୍ ଅଛେ। ଜୋର୍, ଜୋର୍, ଜୋର୍। ଦେଖ, ସବୁ ଦେଖେଇ ଦଉଛେଁ। ତମେ ଚ୍ୟାନେଲ୍ ଖାଲି ସବସ୍କ୍ରାଇବ୍ କର। ମାରିଦିଅ ଲାଇକ୍, ସବସ୍କ୍ରାଇବ୍, ପୁରା ଗେରି ଯାଉ। 1K subscribe ଜଲ୍ଦି କର। ଦେଖ କେନ୍ତା ପିଟୁଛନ୍ ମେଟାଲ୍, କାବା ହେଇଯିବ। ଇଟା ଗଦା। କାଲି ଗୁଟେ ଦେଖ। କେନ୍ତା, କେନ୍ତା, କେନ୍ତା ଦେଖ। ଦୌଡ଼ଉଛନ୍ ମେଟାଲ୍। ଗଦା, ଗଦା ବି ଦେଖ। ଦେଖ କେନ୍ତା ମେଟାଲ୍ ପିଟୁଛନ୍। ଭିଡ଼ିଓକେ ଏଛେନ୍ ସରେଇ ଦେଉନ। ବେଶୀ ମିନିଟ୍ ନାଇଁ କରୁଁ। ମିନିଟେ 2 ମିନିଟ୍ କରୁଁ ଆର୍ ସରେଇ ଦେମୁ।